ନମସ୍କାର, ଜୟ ମା ସମଲେଇ, ଜୟ ମା ମାଣିକେଶ୍ୱରୀ, ଜୟ ମା ଲଙ୍କେଶ୍ୱରୀ, ଜୟ ମା ଭଣ୍ଡାର ଘରେନ୍। ମୁଇଁ ପଶ୍ଚିମ ଓଡ଼ିଶାର ଲୋକ୍, ଆପଣମାନେ ଜାନି ପାରୁଥିବେ ମୋର୍ ମାର୍ ନାଁ ଧରିକିନା ଏକା। ଆରୁ ଆଜି ମୁଇଁ ଯେନ୍ ଭିଡ଼ିଓ ଗୋଟେ ବନଉଛେଁ, ସେ ଭିଡ଼ିଓର ଉଦାହରଣ ହେଲା ଯେନ୍ ପଶ୍ଚିମ ଓଡ଼ିଶାକେ ନେଇକିନା ଯେନ୍ ଟାର୍ଗେଟ୍ କରୁଛ, ଆରୁ ପଶ୍ଚିମ ଓଡ଼ିଶାକେ ଏନେ କାମ୍ ନାଇଁ କରେଇ ଦଉଁ, ପଶ୍ଚିମ ଓଡ଼ିଶା ବାଲେକେ ଏନେ ଆମେ ଫିଲ୍ମ ବି ନାଇଁ କରେଇ ଦଉଁ ବୋଲୁଛ। ଆମକେ ଦରକାର ନାଇଁ ତମର ଫିଲ୍ମ। ନା ଯୋଗେଶ ଯୋଜୋ ମାଗୁଛେ, ନା କେନ୍ ମାଗୁଛେ, ନା ମଣ୍ଟୁ ଛରିଆ। ଆରେ ନିଜର ବଲବୁତେ ନିଜେ ଠିଆ ଉଠିଛନ୍ ଭାଇ ହେମାନେ। ନିଜର ବଲବୁତେ ଯୋଗେଶ ଯୋଜୋ ଠିଆ ଉଠିଛେ। ଆର୍ ଏନ୍ତା କମେଡ଼ି କରସି କିନି ମୁର୍ଦାଲ ବି ହସବା ଛନେ ଘର ଲାଗି। ଜାନିଛ ତ? ମଣ୍ଟୁ ଛରିଆ ଦାଦା ଏନ୍ତା ଗୀତ୍ ଗୁଟେ ଗାଏବା ପଦେ ଯେ ନାଇଁ ହଲ୍ଲା ଲୋକର୍ ଗୋଡ଼ ହଲ୍ବା, ହେନ୍ତା ଗୀତ୍ ଗାଇସି। କାଁ ଜରୁରୀ ଅଛେ ତମର ହେନକେ ଯାଇକିନା ଭିଡ଼ିଓ ବନାବାର୍, ଫିଲ୍ମ ବନାବାର୍? ଆମକେ ଦରକାର ନାଇଁ। ଯେନ୍ଟା ଅଛନ୍, ଉମା ଦା ଅଛେ, ଶାନ୍ତନୁ ଦା ଅଛେ, ମଣ୍ଟୁ ଛୁରିଆ ଅଛେ, ବହୁତ ଲୋକ୍ ଅଛନ୍ ଭାଇ। ଆମର୍ ପଶ୍ଚିମ ଓଡ଼ିଶାର୍ ନେ କଲାର୍ କମ୍ ନାଇଁ ନ, ଜାନଲ। ଆର୍ ଆମେ ତମର ହେନକେ ଯାଇକିନା ନାଁ କମେଇବାର୍ ଦରକାର ନାଇଁ ନ। ପଶ୍ଚିମ ଓଡ଼ିଶାନେ ଯାର୍ ନାଁ ଅଛେ, ଇଜ୍ଜତ ଅଛେ, ସେମାନେ ନିଜେ ଜାନିଛନ୍ ଆର୍ ଗର୍ବ ନିଜର ମେହସୁସ୍ କରୁଛନ୍ ନା, ହେଲା। ଆର୍ କିଛି କହେବାର୍ ନାଇଁ ନା। ପଶ୍ଚିମ ଓଡ଼ିଶା ବହୁତ ଆଗକେ ଗଲାନା, ତମରଟା ସବୁ ନାଁ ତଲେ ପଡ଼ି ଯାଉଛେ, ହେଥିର୍ ଲାଗି ଜାନୁଛ। ଆରୁ ଇତାକେ ସେତାକେ ନିନ୍ଦା କରି ବୁଲୁଛ, ହେଟା ଭଲ୍ ଜିନିଷ୍ ନାଇଁ ସେ। ଆର୍ ପଶ୍ଚିମ ଓଡ଼ିଶାନେ ଏବେ ଏନ୍ତା କଲାକାର ଅଛନ୍ ନାଇଁ କି ନିଜର ଗୋଡ଼େ ଠିଆ ଉଠବାର୍ ଲାଗି, ତମେ ଭାବି ବି ନାଇଁ ପାର, ସବୁ ଲୁକିକିନା ଅଛନ୍। ପଶ୍ଚିମ ଓଡ଼ିଶାର ଯେନ୍ ବଜା, ଯେନ୍ ତାଲ୍, ବାହାରର ଦେଶର ପ୍ରଧାନମନ୍ତ୍ରୀ ବି ଛନେ କର୍ ଲାଗି ଗୋଡ଼କେ ଥେବେ ନାଇଁ ପାରୁଛେ ଆର୍ ନାଚୁଛେ। ଦେଖଲ ତ ଦିଲ୍ଲୀ ନା, ତମର ଓଡ଼ିଆ କେନ୍ କରିପାରଲ? ଆମର ପଶ୍ଚିମ ଓଡ଼ିଶା ବାଲେ ଯାଇକିନା କରି ଦେଖେଇଲେ। ଡାଲ୍ ଖାଇ ଗାନା ବାଜୁଥିଲା, ଆସଲା, ତାର୍ ଗୋଡ଼କେ ହଲେଇ ନାଇଁ, ରଖି ନାଇଁ ପାରଲା, ଛନକେ ନାଚିକିନା ଦେଖେଇଲା। ଇଟା ବୋଲସନ୍ ଜୋଶ, ଇଟା ବୋଲସନ୍ ଜଜବା। ଆର୍ ଇଟା ଆମର୍ ପଶ୍ଚିମ ଓଡ଼ିଶାନେ ଦେଖାଯାଇସି। ଯେନ୍ ବଜା ବାଜଲେ କି ଲୋକ୍ ଠିଆ ନାଇଁ ନାଚବାର୍ ଲୋକ୍ ନାଚସି, ସେଟା ହେଲା ପଶ୍ଚିମ ଓଡ଼ିଶା କୁହାଯାଇସି। ଆମର୍ କଲଚର୍, ଆମର୍ ସବୁ ଜିନିଷ୍, ଆମର୍ ଯେନ୍ ଜିନିଷ୍କେ ତଲେ ନାଇଁ ପକାହ, କାଏଁ କାଜେ କି ଆମେ ତଲେ ପଡ଼ବାର୍ ଲୋକ୍ ନାଇଁସେ ଭାଇ। ଆମେ ପଶ୍ଚିମ ଓଡ଼ିଶାର୍ ଲୋକ୍ ଆଗେ ଏକା, ଆମେ କେବେ ବି ତଲେ ନାଇଁ ପଡ଼ୁ। ଆମେ ବହୁତ ଡେଞ୍ଜର। ତମେ ପଛେ ରଖଲେ ବି ଆମେ ଆଗକେ ପଲେଇମୁ, ଜାନିଛ ତ? ଆର୍ ତମେ ଏତ୍କି ନାଇଁ ଭାବ ଯେ ଆମେ କାହାକେ ଡରି ଯାଇସୁଁ। ଆର୍ ଗୁଟେ ତ କହୁଥିଲା ଯୋଗେଶ ଯୋଜୋକେ ପରେ ଦେଖଲେ ମାରବି ବୋଲିକିନା। ବେଟା, ଭୁଲି ଯା, ତୁଇ ଛିଇଁବୁ କାଁଟା, ଛିଇଁକିନା ଦେଖବୁ, ପୁରା ପଶ୍ଚିମ ଓଡ଼ିଶା ବାହାରି ଯିବା, ଜାନିଛୁ? ତୁଇ ଯୋଗେଶକେ ମାରବାର୍ ଲାଗି ଚେଷ୍ଟା ନାଇଁ, ସେଟା ଆମର୍ ଷ୍ଟାର୍ ଏ, ଆମର୍ ପଶ୍ଚିମ ଓଡ଼ିଶାର ଷ୍ଟାର୍ ଏ। ଆର୍ କେବେ ବି ନାଇଁ ଭାବବୁ ଇଟା ଯେ ତାକେ ମାରବି, ଗାଲ୍ ନେ ସେକି ଦେବି, ଇଟା କରବି। ସେଟା ତୁଇ ଘରେ ଡରେଇ ପାରବୁ, ଘରର୍ କୁତ୍ତା ଏ ତୁଇ, ଘରେ ଭୁକବୁ। ବାହାରକେ ଆଏବାର୍ ଚେଷ୍ଟା ନାଇଁ କରବୁ, ଜାନିଛୁ? ଯୋଗେଶ ଯୋଜୋକେ ମାରିଦେବି, ଇଟା ମାରିଦେବି, ଭାଇ, ପଶ୍ଚିମ ଓଡ଼ିଶା ବାହାରି ଯିବା, ଜାନିଛୁ? ଆର୍ ପଶ୍ଚିମ ଓଡ଼ିଶା ବାହାରଲା ବେଲେ ତୁଇ ଜାନିଥିବୁ ଯେ ଆମେ ପରଜା ଲୋକ୍, ଟାଙ୍ଗି ତରୁଆଲ ଧରିକିନା ବାହାରିସୁଁ। ଆମର୍ ଛତର ଯାତ୍ରା ଆଇସି, ଛତର ଯାତ୍ରାନେ ଦେଖବୁ ଆମେ କାଣା କରସୁଁ ଯେ, ହେଲା। ଆର୍ ଇ ଜିନିଷ୍ ମାନେ ନାଇଁ ଡରେଇବୁ କାହାକେ ଯେ ଇତାକେ ମାରିଦେବି, ସେତାକେ ପିଟି ଦେବି, ଡାଇରେକ୍ଟ ଓପନଲି ନାଇଁ କହିବୁ। କାଏଁ କାଜେ କି ଆମେ ଯଦି ଓପନଲି ବାହାରିସୁଁ, ଆମେ କହୁଁ ନାଇଁ, ଟୁଣେ ନାଇଁ କହୁଁ ଯେ ଆମେ ତାକେ ମାରିଦେମୁ, ପିଟି ଦେମୁ, ଆମେ ଡାଇରେକ୍ଟ ବାହାରିକିନା ଦେଖେଇସୁଁ, ହେଲା। ଆର୍ ଆମର୍ ମାଣିକେଶ୍ୱରୀ ଛତର ଯାତ୍ରାନେ ଆସିକିନା ଦେଖ ଥରେ, କେନ୍ତା କରସୁଁ, କାଣା କରସୁଁ। ଆମେ ପରଜା ଲୋକ୍ ଭାଇ, ଆଗକେ ପିଛେ କାହାକେ ନାଇଁ ଭାବୁଁ। ମାରମୁ ତ ମାରମୁ, ଆର୍ ଯାଣା କରବାର୍ ଅଛେ ଦେଖି ନେବ, ହେଲା। ଆର୍ ଏ ଟୁଣେ ନାଇଁ କହୁଁ ଯେ ତାକେ ପିଟି ଦେବି, ଗାଲେ ସେକି ଦେବି ଇଟା। ଆରେ ଯୋଗେଶ ଯୋଜୋ ତୁଇ କାଣା ମାରବୁ ବେ? ଆମର୍ ଷ୍ଟାର୍ ଏ ସେ, ତାକେ ମାରବାକେ ଚେଷ୍ଟା ନାଇଁ କରବୁ, ହେଲା। ଆମର୍ ଧଡ଼କନ୍ ଏ ସେ, ଆମର୍ କମେଡ଼ି। ଯେନ୍ ଲୋକ୍ କି କାନ୍ଦଲା ଲୋକକେ ହସେଇ ପାରୁଛେ, ସେ ପାଞ୍ଚ ଲୋକକେ ହସେଇ ପାରୁଛେ, ସେ ହେଲା ଆମର୍ ଦିଲ୍ ଭିତରେ ରହୁଛେ। ଆର୍ ତାକେ ଛିଇଁବାକେ କେବେ କୋସିସ୍ ନାଇଁ କରବୁ, ଜାନିଛୁ? ଆମେ ମରବାକେ ନାଇଁ ଡରୁଁ, ଆର୍ ମାରବାକେ ବି ପିଛେ ନାଇଁ ହଟୁଁ, ଏଟା ମନେ ରଖ। ଆର୍ କେବେ ବି ଯୋଗେଶ ଯୋଜୋକେ ଏଇ କଥା କହିଲୁ, ମିଡ଼ିଆ ସାମନାନେ ଆ, ସରି ମାଗ, ଭଲ୍ ହେଇଯିବା। ଆର୍ ଥରେ ଯେନ୍ତା କେ ସେନ୍ତା ଦୋସ୍ତି ହେଇଯିବ। କାଁ ଟିକେ ମାରବୁ ରେ ତୁଇ? କାଁଟା ରଖିଛୁ ତୁଇ? ହେଁ? କାଁ ବଲ୍ ଅଛେ ତୋର୍ ପାଖେ କହ? କାଣା ତାକତ୍ ଅଛେ? ମାରବି ବୋଲଛୁ ତୁଇ? ଜିନିଷ୍ ମନ୍ ନାଇଁ କରବୁ, ହେଲା? ରଖୁଛେଁ, ଧନ୍ୟବାଦ।